ଯେ ଆମେ ଯାଇଥିନୁ ଆମର୍ ବାବୁ ସାଙ୍ଗେ ଡୁଆଝର, ଆଉ ତାକର୍ ସେମାନେ କପା ରୁପି କରି ସେମାନେ ଜଗୁଛନ୍ ଲଗିଆ ବୋଲି ଖାଇବା ବୋଲି କରି। ଆଉ ଚାଲ ତାକର୍ କପା ଟିକେ ଯିମୁ ଆଉ ଦେଖମୁ କି କପା ସତେ ସେମାନେ ଜଗେଇଛନ୍ କେନ୍ତା ଯେ, ଆଉ ସେମାନେ ଜଗୁଛନ୍ ଘିଆ ବୋଲି ଚାଲ ତାକର୍ ଜଗେଇଛନ୍ ବି କପା। ଆଉ ଚାଲ ତାକର୍ କପା ଟିକେ ସମୁଏ ତମକେ ଦେଖେଇ ଦଉଛେଁ ମୁଇଁ ବ୍ୟାକ୍ କ୍ୟାମେରାରେ। ତାକର୍ କପା ଟିକେ ଜଗେଇଛନ୍, ଦେଖି ପାରୁଥିବ ଯେ ଝାର୍ ଏଇଟା ସବୁ ଦିଶୁଛେ ସିନା ବି ତ କପା ବି ରୋପା ହେଇଛେ। ଦେଖ ଏଇନ ଏଇଟା କପା। ଠକୁଥିବ ବି ବୋଲୁଥିବ ଯେ କପା ତମକେ ବୁନ୍ଦିଏ ବୁନ୍ଦ ଦେଖେଇ ଦଉଛେଁ। ତାପରେ ଦେଖ ଏଟା। ଏ ସବୁ ପୁଟକେ ପୁଟ, ପୁଟକେ ପୁଟ, ଲାଇନ୍ କେ ଲାଇନ୍ ଦେଖି ପାରୁଥିବ ବି। ସବୁ ପୁଟ ନେ ରୋପା ହେଇଛେ ତାକର୍। ଏଟା ବୁରା କିଚା ପାକ୍ ବି ହେଇଗଲାନ, ଏଟା ପୁଟକେ ପୁଟ ଅଛେ। ଯେତେ ବି ଦିଶୁଛେ କିନ୍ତୁ ସବୁ ଏଟା କପା ଧରକେ ଧରା ଅଛେ। ତମକେ ତ ମୁଇଁ ଦେଖେଇଦେନି ବ୍ୟାକ୍ କ୍ୟାମେରା, ତାକର୍ କପା ତ ସବୁ ରୁପି ରୁପା ସବୁ ରେଡି ହେଇଯାଇଛେ। ଆଉ ସେମାନେ ପଦେ କହେମି ବୋଲଛନ୍। ମୁଇଁ କପା ଜଗୁଥିନି, ଆସଲେ ଭିଡିଓ ବନାଲେ, ଭିଡିଓ ଯଦି ଭଲ୍ ଲାଗଲେ ଲାଇକ୍ ସେୟାର କରିଦେବ ଆରୁ। ଆଉ ଯେନ୍ ମାନେ ବି କପା ଯେନ୍ ମାନେ ପୁଟ ଘିଚନ୍ ସେମାନେ ବାକି ତ ଜଲ୍ଦି ଟିକେ ସେୟାର କରବ, ସେମାନେ କପା ତ ଛଛ ପଦର ବି ହେଲାନା, ଆଉ ତାକର୍ ବୁରା ଘିଚବା ଟାଇମ୍ ବି ହେଇଗଲାନା। ଆଉ ଯଦି ଭିଡିଓଟା ଭଲ୍ ଲାଗଲା, ସେମାନେ ଯେନ୍ତା କହିଛନ୍ ଭିଡିଓଟା ସେୟାର କରବ। ଚାଲ ଆଜିର ଭିଡିଓ ଏତିକି ଥିଲା, ବାଏ ବାଏ।